ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନକେ ମୋର୍ ଜୁହାର୍। ଆଶା କରୁଛେଁ ଆପଣମାନେ ଭଲ୍ରେ ଥିମେ। ମୁଇଁ ଆସିଗଲି ଫେର୍ ଗୁଟେ ନୂଆ ଭିଡିଓ ନେଇକରି। ଆଏଜ୍ ସକାଲୁ ସକାଲୁ ମୋର୍ ଜିଜୁ ନେଇକରି ଆସିଛନ୍ ଝୁରି ଆଉ ମାଛ୍। ମୋର୍ ନାନୀ କରୁଛନ୍ ଏନେ ଝୁରି ଫ୍ରାଏ। ଏ ଝୁରି ତୁନେ ଆମର୍ ରହିଛେ ମନ ଗୋ, ଜଲଦି ଫ୍ରାଏ ହନ। ଆଉ ଏଟା ହଉଛେ ଫ୍ରେଶ୍ ଝୁରି, ଯେନ୍ଟା କି ଆପଣମାନେ ଦେଖିପାରୁଛନ୍। ମୋର୍ ତ ମୁହୁଁରେ ପାନି ଆସିଗଲାନ, ଜଲଦି ଫ୍ରାଏ ହେଲେ ମୁଇଁ କେନ୍ତା ଖାଇବି। ଅଲମୋଷ୍ଟ ଫ୍ରାଏ ହେଇଗଲା, ଏଖନ୍ ଆମେ ଖାଇମୁ। ଆଉ ହେଣ୍ଡୁଆ ସାଙ୍ଗେ ଝୁରିର କମ୍ବିନେସନ୍, ଓହୋ, ହେତାର୍ ତ ଜବାବ୍ ନିହି। ଆଉ ଏନେ ଅଲରେଡ଼ି ଏନେ ବସା ହେଇଛେ ପିଆଜ୍, ଯେନ୍ଟା କି ମାଛ୍ ତରକାରୀ କରି କାଜେ ଏନେ ପ୍ରୋସେସ୍ ଚାଲିଛେ। ମସଲା ମୁସଲୁ କଷା ହଉଛେ। ମସଲା ଫୁଟି ଆସ୍ଲେ ଏନେ ପକା ହେବା ସବୁ ଡ୍ରାଏ ମସଲା, ଜିରା, ଧନିଆ, ଯେନ୍ତା ନର୍ମାଲି ଯେନ୍ଟା ପଡ଼୍ସି। ତ ଏଟା ନାନୀ ପକଉଛନ୍ ଏନେ, ଆପଣମାନେ ଦେଖିପାରୁଥିବେ। ଏଟା ହେଇଗଲେ ଏଟାକେ ଆଉ ଟିକେ କଷା ହେବା। କେତେବେଲେ ହେବା ଯେ ତ, ମତେ ତ ଖାଇ ଖାଇ ଲାଗଲାନ। ଜଲଦି ହ ରେ ବୁଆ, ଖାଇଲେ ଟିକେ ମଜା ଲାଗ୍ବା। ମାଛ୍ ଝୋଲ୍ ସଙ୍ଗେ ଭାତ୍, ଓହୋ, କାଏଁ ମଜା! ଏନେ ସବୁ ନାନୀ ପ୍ରୋସେସ୍ କରୁଛନ୍, ତାଙ୍କର୍ ଚାଲିଛେ ଏନେ ପ୍ରୋସେସ୍। ଏଟା ହେଇଗଲେ ପକା ହେବା ମାଛ୍। ଏନେ ଆମର୍ ମସଲା ହେଇ ବସ୍ଲାନ। ଏନେ ଆମର୍ ପାଏନ୍ ଢଲା ହେବା। ତାପରେ ଖଲୋ ଖଲୋ ଫୁଟ୍ଲେ ଏନେ ପକା ହେବା ମାଛ୍। ଏନେ ଝୋଲ୍ ହେଲାନ। ଇଆଡ଼େ ଆମର୍ ଦାଇଲ୍ ଛୁଙ୍କ୍ ମରା ହେଲା। ଦାଇଲ୍ ଆପଣମାନେ କେନ୍ତା ଛୁଙ୍କ୍ ମାରସନ୍? ନର୍ମାଲି ଆମେ ତ ଜିରା, ପିଆଜ୍, ରସୁନ୍ ଆଉ ଲଙ୍କା ଦେଇକିନା ଛୁଙ୍କ୍ ମାରସୁଁ। ହେଲେ ଆଜ୍ ଛୁଆମାନେ ଅଛନ୍ କହିକିନା ଆମେ ଲଙ୍କା ନି ପକାଉଁ। ଆଉ ଏନେ କରୁଛନ୍ ନାନୀ ବୁନ୍ଦି ରାଇତା ରେଡ଼ି। ଇଆଡ଼େ ପ୍ରୋସେସ୍ ଚାଲିଛେ ତାଙ୍କର୍। ମତେ ତ ବୁନ୍ଦି ରାଇତା ବହୁତ୍ ଭଲ୍ ଲାଗ୍ସି। ମାଛ୍ ହେଇଗଲା। ଇଆଡ଼େ ଖୋଦ ଖୋଦ ବଲକୁଛେ ଆମର୍ ମସଲା। ପତ୍ର। ଇଆଡ଼େ ଆମର୍ ଅମଲେଟ୍ ହଉଛେ। ଏଟା ହେଇଗଲା ପରେ ଆମେ ଖାଇମୁ। ଆମର୍ ତରକାରୀ ରେଡ଼ି ହେଇଗଲା, ଏବେ ଆମେ ଖାଇମୁ। ଆମର୍ ଏନେ ଏଟା ବଢ଼ା ବଢ଼ି ଚାଲିଛେ। ଖାଇଲା ପରେ ଆମେ ଏଟା ବାହାରି ଯିମୁ ଗୋଲ୍ ବଜାର୍। ଆଉ ଗୋଲ୍ ବଜାରେ ବହୁତ୍ ସୁନ୍ଦର୍ ସୁନ୍ଦର୍ କପଡ଼ାମାନେ, ସମ୍ବଲପୁରୀ କପଡ଼ାମାନେ ମିଲ୍ସି। ଛୁଆରୁ ନେଇକିରି ବୁଢ଼ା ବୁଢ଼ୀ ତକ୍ ସବକର୍ ଲାଗି ସେନେ ଆଭେଲେବଲ୍ ଥିସି। ଇଭେନ୍ ଏନେ ଫ୍ୟାନ୍ସି ଡ୍ରେସେସ୍ ମାନେ ବି ମିଲ୍ସି। ଆପଣମାନେ ବି ଆସୁନ୍, ଏନେ ଭିଜିଟ୍ କରୁନ୍, ଆପଣମାନକେ ବି ଭଲ୍ ଲାଗ୍ବା। ଆଉ ଏନେ ଆମେ ଏଣ୍ଟ୍ରି କରୁ କରୁ ଦେଖସୁଁ ଗୁଟେ ମନ୍ଦିରଟେ, ଦୁରୁ ଗୁଟେ ଜୁହାର୍ ମାରସୁଁ ଆଉ ଆଗକେ ବଢ଼ସୁଁ। ଏତାର୍ ନାଁ ଗୋଲ୍ ବଜାର୍ ହେ, ହେଲେ ଦେଖିକା ଯେ ଗୋଲ୍ ନୁହେଁ। ଏନ୍ତା ନୂଆ ନୂଆ ଭିଡିଓ ମାନକେ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରୁନ୍, ଲାଇକ୍, କମେଣ୍ଟ ଆଣ୍ଡ ସେୟାର ବି କରୁନ୍।